ନୂଆଖାଇ ଜୁହାର। ତ ନୂଆଖାଇ ତ ସରଲା, ଇ ଭିଡିଓରେ ଆମେ ଦେଖମା କେନ୍ତା କରି ଆମେ ନୂଆଖାଇ ମନାସୁଁ ଯେ। ତ ଇଟା ହଉଛେ ପଶ୍ଚିମ ଓଡ଼ିଶାର ସବୁରୁ ବଡ଼୍ ତିହାର୍, ଯେନ୍ଟା ଆମେ ନୂଆଖାଇ ବଲସୁଁ। ତ ଗଣେଶ ପୂଜାର ସେଟା ଆର ଦିନ ସେଟା ପଡ଼୍ସି। ତ ଇଥିର୍ ଲାଗି ଲୋକ୍ ଯେହେଁ ଯାଏଁ ବି, ଯାହେଁ ଯାଏଁ ବି ଥିସନ୍, ସବ୍ ଗୁଟେ ଠାନ୍କେ ଧାଇଁ ଆଏସନ୍, ଗୁଟେ ଠାନେ ନୂଆ ଖାଏବାର୍ ଲାଗି। ପରିବାର୍ ମାନେ ସବୁ ଗୁଟେ ହେଇକିନା ସମସ୍ତେ ମିଶିକିନା ନୂଆ ଖାଏସନ୍। ଯେତେ ବି ଝଗଡ଼ାପାତି ହେଇଥିଲେ ବି ନୂଆଖାଇ ଦିନ୍ଟାକେ ଗୁଟେ ଠାନେ ରାନ୍ଧିକିନା ନୂଆ ଚୁରା ଟିକେ ଖାଏସନ୍। ନୂଆ ଚୁରା ହଉଛେ ଯେନ୍ଟା ଆମେ ଧାନ୍ ଯେନ୍ ବୁନ୍ସୁଁ, ସେ ପହେଲା ଧାନ୍ ଯେନ୍ ହେସି, ସେଟାକେ ଆନିକିନା ପହେଲା ପୂଜା କରସନ୍ ମା'ଙ୍କ ଠାନେ। ତାର୍ ପରେ ତାହାକେ କୁଟିକିନା, ଭାଜିକିନା ତାହାକେ କୁଟସନ୍। ତାପରେ ସେ ଧାନ୍ର ପହେଲା ଯେନ୍ ଚାଉଲ୍ ବାହାରସି, ସେଟାକେ ଆମେ ଖାଏସୁଁ। ସେଟାକେ ନୂଆ ଚୁରା କରସନ୍। ସେନ ଗୁରସ୍, ମହୁ, ଖୁଆ, ଯେ ଯେ ଯା ଜାଣା ଦଉଛେ, ଦେଇକିନା ଆମେ ସମସ୍ତେ ମିଶିକିନା ନୂଆ ଚୁରା ଖାଏସୁଁ। ତ ଇଥିର୍ ଲାଗି ଆମେ ପିଠାପନା ବି କରସନ୍। ମା'ମାନେ ବନଉଥିଲେ 10ଟା ପିଠାପନା। ତ ମୁଇଁ ଇଥର ଇନ ଆମେ ଓଡ଼ିଶା ବାହାରେ ରହୁଛୁଁ, ତ ଏତ୍କି 10ଟା ପିଠାପନା ତ ବନେଇ ନି ହୁଏ। ତ ସେଥିର୍ ଲାଗି ମୁଇଁ ବହୁତ୍ ସାରା ଖାନା ମାନେ ବନେଇଥିଲି ଆଉ ପିଠା ମଡ଼ା ମାନେ ବି ବନେଇଥିଲି। ପାଞ୍ଚ ପ୍ରକାର୍ ବନେଇଥିଲି, ଯେନ୍ଟା ଆମର୍ ଆଡ଼େ ବନାସନ୍, ଯେନ୍ଟା କି ଦୁଇଟା ପିଠା ଯେନ୍ଟା ବଲସନ୍, ପୁରଦିଆ ପିଠା, ମଡ଼ା, ବୁବରା, କୁଣା ବୁବରା, ଯେନ୍ଟା କୁଣା ମିଶେଇକରି ବୁବରା କରସନ୍, ଆଉ ଯେନ୍ଟା ନୂଆ ଖିରି ବନା ହେଇଛେ, ଯେନ୍ ନୂଆ ଚାଉଲ୍ର ଖିରି, ଆଉ ଏନ୍ତା ଏନ୍ତା କରିକିରି ଆମେ ପାଞ୍ଚ ପ୍ରକାରର ପିଠା ମଡ଼ା କରିକିରି ଖାଇଥିନୁ। ଆଉ ବହୁତ୍ ସାରା ଆଇଟମ୍ ମାନେ ଯେନ୍ଟା ବନା ହେଇଥିଲା, ଯେନ୍ଟା ଆମର୍ ଦେଶୀ ଆଇଟମ୍ ମାନେ, ସେଟା ମାନେ ଆମେ ବନେଇକରି ନୂଆ ଚୁରା ଖାଏନୁ। ତ ଆମର୍ ନିନିକେ ବି ପହେଲା ଆମେ ନୂଆ ଚୁରା ଦେନୁ, ତାପରେ ସମସ୍ତେ ମିଶିକରି ଆମେ ନୂଆ ଚୁରା ଖାଏନୁ। ତ ଯେନ୍ଟା କି ସମସ୍ତେ ନୂଆ ଚୁରା ଖାଇ ସାରଲା ପରେ ଆମେ ଜୁହାର୍ ମୁଡ଼ିଆ ପହେଲା ମହାପୁରୁକେ ମାରସୁଁ, ତାପରେ ଆମର୍ ପରିବାରର ବଡ଼ମାନଙ୍କୁ ମାରସୁଁ। ଯେନ୍ତା ବି ହଉ, ନୂଆଖାଇ ଦିନ୍ଟା ଆଏଲେ ବଡ଼ା ଖୁସ୍ ଲାଗ୍ସି। ନୂଆ ଡ୍ରେସ୍ ପିନ୍ଧିକରି, ନୂଆ ଜିନିଷ୍ ମାନେ ସବୁ ବ୍ୟବହାର୍ କରିକିନା, ସବୁ ଜିନିଷ୍ ମାନେ ଆମେ ସବୁ ନୂଆ ନୂଆଟା ବ୍ୟବହାର୍ କରସୁଁ। ଘର୍ ଦୁଆର୍ ସଫା ସୁତର୍ କରିକିନା, ଗୁଟେ ହେଇକିନା ସବୁ ପରିବାରର ଲୋକମାନେ ନୂଆ ଖାଏସୁଁ। ତ ଆପଣମାନେ କେନ୍ତା କେନ୍ତା କରି ନୂଆଖାଇଟା ମନାଲେ? ଆମେ ତ ଇଟା ବାହାରେ ରହିକିନା ଆମେ ମନେଇଛୁଁ। ତ ଆପଣମାନେ କେନ୍ତା କେନ୍ତା ରହିକିନା ଇ ନୂଆଖାଇଟା ମନାଲେ ଯେ କମେଣ୍ଟ କରିକରି ବତାବେ। ଆର୍ କେତେଟା ଆଇଟମ୍ ମାନେ ଆର୍ କେତେଟା ପିଠାପନା ମାନେ ଆପଣମାନଙ୍କର୍ ଘର୍ ମାନଙ୍କୁ ହେଇଥିଲା, ସେଟା ବି କମେଣ୍ଟ କରିକରି ବତାବେ। ଆମେମାନେ ବି ଜାନ୍ମା କି କାହାର୍ କାହାର୍ ଆଡ଼େ କେନ୍ତା କେନ୍ତା ମନାସନ୍ ନୂଆଖାଇଟା। ତ ଇଟା ଆମେ ବାହାରେ ତ ରହିଯାଇଛୁଁ, ତ ସେଥିର୍ ଲାଗି ଯେନ୍ତା ବି ହଉ ଆମେ ନୂଆଖାଇ ଦିନ୍ଟା ନି ଭୁଲିନ୍ ଆଉ ନୂଆ ଖାଏଲୁ। ତ ଆଉ ଥରେ ସମସ୍ତଙ୍କୁ ମୋର ନୂଆଖାଇ ଜୁହାର୍। ତ ଏନ୍ତା ଭିଡିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନଉନ୍, ଲାଇକ୍ କରୁନ୍।